ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଦେଖୁନ୍ ଆମର୍ ଆୟାନକେ, ସେ ଚେୟାର ଇଟା ଉପରେ ଛିଡ଼ା ହେଇକରି ସେ ଉପରକେ ଦେଖୁଛେ। ବାବୁ, ଛିଁବୁ ନାଇଁ, ପଡ଼ି ଯିବୁ। ଇଟା ତ ଆମର୍ ବାବୁର୍ ଲାଗି ଇଟା ମୁଇଁ କରିଦଉଛେଁ ଚକୋଲେଟ୍, ଖାଇବା। ମେଘୁଆ ପାଗ କରୁଛେ ନା, ତ ଶୀତ ହଉଛେ ବୋଇଲେ କିନି ଇଟା ସ୍ୱେଟର ପିନ୍ଧେଇ ଦେଇଛେଁ ବାବୁକେ। ମେଘୁଆ ହଉଛେ ପୁରା, ଇଟା 2-3 ଦିନ ହେଲାନ ପୁରା ନାଇଁ ଛାଡ଼ବାକ। ତ ଇଟା କରିଦଉଛେଁ, ବାଜିଗଲାନ, 9ଟା ବାଜିଗଲାନ। ମୁଇଁ ଗାଧେଇ ଗୁଧା କରି ପୂଜା ପୂଜି କରିକରି ଇଟା ତା କ୍ଷୀର ବାଲାକୁ ଟିକେ ଦେଖୁଥିଲି ଆଜି ଯେ କେତେବେଲେ କ୍ଷୀର ଦେଇକି ପଲେଇ ଗଲା ଯେ ନାଇଁ ଦେଖି ପାରିଲି, କହିବି ବୋଲଥିଲି ବୋଇଲେ ଆମରଟା ଅର୍ଡର କରମୁ ବୋଲିକିରି। ଏଇ ଘର ଆଣ୍ଟି ଘରକୁ ଆଣିଦେସି କିନି, ଆମର ଅନର ଘରକେ ବୋଇଲେ ଦେଖିଲି ଜୁଗଲି ଜୁଗଲି ନାଇଁ ପାଇଲି ଯେ ତାହାକେ ଡେରି ହେଇଗଲା ଏଇଟା ଟିଫିନ୍ ଟିଫିନ୍ ବନାବାର୍ ଲାଗି। ତାର ବାପା ତ ଗଲେନ, ଆଉ ତାର ବାପା ଆସିଥିଲେ, ହଁ, ତା କାଣା ଗା ଲେଟ୍ ହେଇଗଲା ନା କାଁ? ତ ଏଇଟା ଦେଖ, ତାର ବାପା ମାଛ ଆଣିଦେଲେ ଆଉ ସେମାନେ ଗଲେନ। ଏଟା ଧୁଇ ଧୁଆ ଦେଇଛନ୍ ବି ସେମାନେ, କାଟି କୁଟା କରି ଧୁଇ ଧୁଆ ଦେଇଛନ୍ ଆଉ ଯାଇଛନ୍। ଆଉ ଏଇଟା ସେ ଉପରେ ଯେନ୍ ଅଛି ନା, ଏଇଟା ସେ ବସ୍‌ଟା ଯେନ୍ ମାଛରୁ ଯେନ୍ ବାହାରସି ଯେନ୍, ତ ଆମର ଆଡ଼େ ତ ବସ୍ କହିସୁଁ, କାଁ କହିସୁଁ, ଭିତରେ ଅଣ୍ଡା ବାହାରସି। ଏଇଟା ଅଣ୍ଡା ନାଇଁ ବାହାରି, ଆଉ ଯେନ୍ ସେ ଇଏଟା ବାହାରିଛେ ପୁରା, ବସ୍ ବଲସୁଁ ଆମର ଆଡ଼େ ଏଇଟା। ତ ଏଇଟା ମାଛ ଆଣି ଦେଇଛନ୍ 1 କିଲୋ, ଏଇଟା ଧୁଇ ଧୁଆକେ ଥୁଇ ଥୁଆ ଦେଲେ କାଟି ବାଛିକି। ଏଇଟା ଧନିଆ ପତ୍ର ପୁତ୍ର ବି ଆଣି ଦେଇଛନ୍ ରାନ୍ଧବାର୍ ଲାଗି। ଆଜି ତ ସଣ୍ଡେ କିନି ବୋଇଲେ ସେମାନେ କହିଲେ ପଛେ ରାନ୍ଧବି ମୁଇଁ, ଆଘ ଟିଫିନ୍ ଟୁଫିନ୍ ଟିକେ କାଁ କାଁ କରିଦେସି, ହେଟା ହଲ୍ଦି ଆଉ ଇଏ ଦେଇକିରି ରଖିଦେବି। ଚକଲିଟା ଦେଖୁନ୍ ତ କେନ୍ତେ ଭାଙ୍ଗି ଗଲା ଯେ। ତେଲ ଟିକେ କମ୍ ଦେଇଥିଲି ତ ବାବୁ ଖାଇବା ବୋଲିକିରି, ବୋଇଲେ ନାଇଁ ଉଠକୁଲା, ପାନିଆ ହେଇଯାଇଥିଲା କିନି ଟିକେ ବୋଇଲେ ହେଥିରଗୁନୁ। ତ ହେଲାନ, ଏଇଟା ବାବୁକେ ଦେଇଦେସି ଖାଇବା। ତ ଏଇଟା ମୁଇଁ ମୋର୍ ଲାଗି ବସେଇ ଦେଇଛେଁ ଚାହା, ଆଉ ବାବୁ ଯେ ଖାଉଛେ ଏବେ। ଖା ଖା ବୋଲ। କେତେ ମେଘୁଆ ପୁରା କରୁଛେ ଦେଖୁନ୍ ପୁରା, କେତନି କେତେ ମେଘୁଆ କରୁଛେ ପୁରା। କାଲି ତ ରାତି ବର୍ଷା ହେଲା ଆମର୍ ଆଡ଼େ। କାଲି କିନ୍ତୁ ଦେଖ ବର୍ଷା ହେଇଛେ ପୁରା, କାଲି ପବନ ପୁରା ଜୋରରେ କରିକିରି ପୁରା ବର୍ଷା ହେଲା କାଲି। ତଥାପି ମୁଇଁ ଏଇ ଗୋଡ଼ ପୋଛାଟା ହେନେ କାଚିକି ଶୁଖାଇଥିଲି, ନାଇଁ ନେଇନ ଯେ ଭିଜି ଯାଇଛେ। କର୍ମା କହ, ସୁର୍ ନାଇଁ ହେଲା। ବର୍ଷା ହେଲା କାଲି। ବଲ୍‌ଟା ଦେଖ ଫିକି ଦେଇଛେ ଆମର ବାବୁ, ସବୁ ଜିନିଷ ଫିକି ଦଉଛେ ଛୁଆ। କେତେ ମୁହୂର୍ତ୍ତରେ ଫିକି ଦଉଛେ, କେତେ ବଲେ ଯେ କିନି ଆଉ ଜାଣି ବି ନାଇଁ ହେବାକ। ପଛେ କେତେ ବଲେ ଆନମା ନ, ଥାଉ। ଖା, ଖାଇଦେ। ପଲ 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 ଖାଇଦେ, ଆଁ ପୁଅ। ପଲ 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 ଖାଇଦେ। ତ ଦେଖୁନ୍, ମୋର୍ ଭାତ ମୁଇଁ ଓହ୍ଲେଇ ସାଇଲିନ। ବର୍ଷା ହେଲାନ ପୁରା, ଦେଖୁନ୍ ଆମର ଆଡ଼େ ତ ବର୍ଷା ହେଲାନ ପୁରା, ଶୀତ କରି ଯାଉଛେ, କାଁ କରବ ହେଲେ। ପୁରା କେତେ ଜୋରରେ ବର୍ଷା, ମୁଁ ଲୁଗାପଟା ନୁହେଁ ଉଲାତାଲି ବି, କାହିଁ ଲାଗି ନାଇଁ ଉଲବାକ କି, ହେନେ ଏଟାକୁ ଚିପି ଚିପି ରଖଲେ ଯାଇକିରି, ହେଥିରଗୁନୁ ଏଟାକୁ ରାନ୍ଧି ସାରସି ଚିପି ଚିପି ବାହାରେ ମୁଇଁ ସଜ୍ କରିକିରି ଶୁଖାବି ବୋଇଲେ ନୁହେଁ ଆନାତାଲି, ଆନବି ଭିଜୁଥାଉ। ତ ମୁଇଁ ଭାତ ଓହ୍ଲେଇ ସାଇଲିନ, ଏଟା ମାଛ ଦଉଛେଁ ସେଙ୍ଗା ଇଏ କରିଦେବି, ଛାନିଦେବି। ତ ଏଇଟା ଦେଖୁନ୍ ହଲ୍ଦି ଦେଇ ଦେଇଛେଁ, ହଲ୍ଦି ସାନି ଦେଇକିରି ରଖିଦେଇଛେଁ। ଆଉ ଏଇଟା ସେ ବସ୍‌ଟା ଯେନ୍ ମାଛର ଯେନ୍ ବାହାରିଥିଲା, ଏଇଟା ଭାଜିଦେବି। ଆଉ ତାୱାରେ ଭାଜି ଦେସି ମୁଇଁ, ହେଲା, ତାୱାରେ ଭାଜି ଦେବି ଛେନକା ମାଛଟା ଆଉ ହେଟା। ତ ଦେଖୁନ୍, ଏଟା ମୁଇଁ ତାୱା ବସେଇ ଦେଲିନ, ଇଛେନକା ଭାଜି ଦେବି ମାଛ। କେଡ଼େ ଗା ଛିଚରି ଯାଉଛେ ରେ ବୁଆ। ମାଛ ହେଦିନ ଫୁଟିକିନି ମତେ ପୁରା ଇଏ ଲାଗିଯାଇଛି। ତ ଦେଖୁନ୍ ସାଙ୍ଗମାନେ, ଏଇଟା ମୁଇଁ ମାଛଟା ରାନ୍ଧି ଦଉଛେଁ। ମାଛଟା ଭିଡ଼ିଓଟା ଫୁଲ୍ ରେସିପି କାହିଁ ଲାଗି ନାଇଁ ଦେଲି ନା, ମୁଇଁ ତ ଅଲରେଡ଼ି ଭିଡ଼ିଓ ପକେଇଛେଁ, ଇ ଚ୍ୟାନେଲ୍‌ରେ ହିଁ ପକେଇଛେଁ, ତ ବୋଇଲେ ହେତକୁ ନାଇଁ ଦିଆଁ ବୋଲି ଭାବିଲି, ଆଉ ନାଇଁ ଭିଡ଼ିଓଟା ଦେଇ, ଖାଲି ଟିକେ ଟିକେ ଜଷ୍ଟ ଦେଖେଇ ଦେଇଛେଁ। ଆଉ ଯେନ୍ତି ତ ରାନ୍ଧସି ମୁଇଁ ସିମ୍ପଲ୍, ମୋର୍ ହେତେ କଡ଼ା ପୁରା ପାଗରେ ମୁଇଁ ନାଇଁ ରାନ୍ଧସି ହେଲା, ପୁରା ଯେନ୍ତି ପୁରା ଆମ ନର୍ମାଲି ଯେନ୍ତି ଗାଁ ମାନକୁ ରାନ୍ଧସନ୍, ମୁଇଁ ହେନ୍ତି ରାନ୍ଧସି ପୁରା। ଯେନ୍ ବେଶୀ ଇଏ ମସଲା ମାନ ନାଇଁ ପକାସି, ମସଲା ମାନ ଟିକେ ହେତେ ମୋର୍ ନାଇଁ ପଡ଼୍ସି ତରକାରୀ ତୁନ ମାନକୁ ହେଲା। ତ ମୋର୍ ଆର୍ ଗୁଟେ ଚ୍ୟାନେଲ୍ ଅଛେ, ରମାଦେବୀ ଦେଶୀ କିଚେନ୍ ଚ୍ୟାନେଲ୍, ସେଥିରେ ବି ମୁଇଁ ଭିଡ଼ିଓ ପକାଉଛେଁ। ଏଇଟା ତ ପକାଉଥିଲି ଆଗରୁ, ଇଛେନ୍ ନାଇଁ ପକାବାକ, ଭାବୁଛେଁ କାଲି ଠାନୁ ଭିଡ଼ିଓଟା ପକାବି ବୋଲିକିରି। ତ ଯେନ୍ ମାଛର ଯେନ୍ ବସ୍‌ଟା ନାଇଁ କାଁ, ଯେନ୍ଟା କି ଆମ ଚର୍ବିଟା ଯେନ୍, ସେଟା ଯେନ୍ ଆନିଛୁଁ, ସେଟା ଭାଜ୍‌ବି କେନ୍ତି ସେ ଭିଡ଼ିଓରେ ପକାଲି ବି, ସେଟା ସେଟା କେନ୍ତି ଭାଜା ଭୁଜି କଲି ଯେ, ସେଥିର୍କେ ଯାଇକରି ବି ପ୍ଲିଜ୍ ଦେଖିଦେବେ। ମୁଇଁ ଲିଙ୍କ୍ ତ ଦେସନ୍ କେନ୍ତି ଯେ ମୁଇଁ ନାଇଁ ଜାନି, ତଥାପି ବି ଦେଇଛେଁ। ଏଥିରେ ହେଇଛେ କି ନାଇଁ ଯେ ମୁଇଁ ବି ନାଇଁ ଚେକ୍ କରବାର୍ ତାଲି, କେନ୍ତି ଦେସନ୍ ଯେ ନାଇଁ ଜାନି। ତଥାପି ଇନେ ଦେଇଛେଁ ତ ହେଇଥିବା କି ନାଇଁ ଯେ ମୁଇଁ ନାଇଁ ଜାନି ପାରବାକ କିଛି। ଫାଷ୍ଟ ଦେଇଛେଁ ତ ନାଇଁ ଜାନି ପାରବାକ। ତ ଯଦି ବି ନାଇଁ ଲିଙ୍କ୍ ଯାଇଥିବା ବୋଇଲେ ସର୍ଚ୍ଚ କରିଦେବେ ରମାଦେବୀ ଦେଶୀ କିଚେନ୍। ତ ଯାଇକରି ପ୍ଲିଜ୍ ସେଟା ବି ମୋର୍ ଭିଡ଼ିଓଟା ଦେଖିଦେବେ, ସେଥିରେ କି ବି ଯାଇକରି। କେନ୍ତା ହେଲାନ, ପୁରା ତେଲ ଟିକେ ବାକି ଅଧିକା ବାହାରି ଗଲାନ, କେନ୍ତା ଯେ କେତେ ତେଲ ବାହାରି ଗଲାନ। ଫାଇନାଲି ଦେଖୁନ୍ ସାଙ୍ଗମାନେ, ମୋର୍ ରନ୍ଧା ବଢ଼ା ସରିଗଲା। ଆଉ ଏଇଟା ଦେଖୁନ୍ ସେ ମାଛ, ଆଉ ଏଇଟା ସେ ଯେନ୍ ମାଛ ଅଣ୍ଡା ଯେନ୍ ବାହାରିଥିଲା, ଏଇଟା ରାନ୍ଧିଛେଁ। ଏଇଥିରେ ଭିଡ଼ିଓଟା କିନି ମୁଇଁ ନେକ୍ସଟ ମୋର୍ ସେ ଚ୍ୟାନେଲ୍ରେ ପକାବି, ରମାଦେବୀ ଦେଶୀ କିଚେନ୍ ଚ୍ୟାନେଲ୍ରେ। ସେଟା ଯାଇକି ସେଥିରେ କି ଭିଡ଼ିଓଟା ଦେଖିଦେବେ, ଏଇଟା କେନ୍ତି ଭାଜଲି କାଣା ଯେ, ହେଲା। ତ ଏଇଟା ଦେଖୁନ୍, ମୋର୍ ରନ୍ଧା ବଢ଼ା ସବୁ ସରିଲା। ଅବସ୍ଥା ଦେଖ ଗ୍ୟାସ୍ର କେନ୍ତା ହେଇଯାଇଛେ। ଇଟା ଯାକେ ସବୁ ସଫା ସୁତର ଇଛେନା କରବି ସବୁ। ଆୟାନ ତ ଆମର୍ ଶୋଇ ପଡ଼ିଛେ। ଖୁରିଗିନା ବାସନ ବି ଯାହା ଲଟକା ହେଇଥିଲା, ଅଇଁସା ହେଇଥିଲା କିନି, ସବୁ ବାହାର କରେଇ ଦେଇଛେଁ, ମାଜାମୁଜି କରବି। ଆଉ ମୋର୍ ଭାଇ ଆଜି ଗାଁରୁ ଆସ୍ଲା ବଇଲେ ଆନି ଦେଇଛେ କାଣା କାଣା, ଏଇଟା ଶାଗ ଫାଗ କାଣା କାଣା ଦେଇଛେ ମୋର୍ ମା। ଏଇଟା ସବୁ ଅଲଗାଲେ ଯାଇକିରି, ହେଲା, ଅଲଗାଲେ ଯାଇକିରି। ଆଉ ଆମର୍ ଆୟାନ ତ ଶୋଇ ପଡ଼ିଛେ ଦେଖ, ମୋର୍ କୁନୁ ପୁଅ, ମୋର୍ କୁନୁ ପୁଅ ଶୋଇ ପଡ଼ିଛେ ଆଜି, ଟିଭିଟା ଚଲୁଛେ। ତ ଯାଇସି ଫାଷ୍ଟ ଆଗ କିଚେନ୍ଟା ଟିକେ ସଫା ସୁତର କରିଦେବି। ମାଛ ରାନ୍ଧଲେ ବେଶୀ ତେଲ ଛିସିରସି କିନି କହ ତ, କେତେ ତେଲ ପୁରା ଛିସିରି ଯାଇଛେ ଦେଖ ତ ଏଇଟା ଗ୍ୟାସ୍ରେ ମୋର୍। ଏଟା ସବୁ ଯାଉଛେ ସଫା ସୁତର ଟିକେ କରବି, ଆଉ ବାସନ ଫାସନ ସବୁ ମଜାମୁଜି କରବି, ତାପରେ ଆପଣ। ଫାଇନାଲି ସାଙ୍ଗମାନେ, ମୋର୍ କାମ ସବୁ ସରିଲା। ଚନା ଶାଗ କାଏଁ ସେ ବେଶୀ ଚନା ଶାଗ ଇଟା ବି ଚନା ଶାଗ କାଏଁ ସେ। ଚନା ଗୁଟେ ଥି ନାଇଁ ଥିଲା ଯେ ଅଲଗେ ଅଲଗେ ଦେଇଦେଇଛି। ବେସାର ଶାଗ। ମାଲୋ, ମାଲୋ। ମିଠା। ଚକୋଲେଟ୍ର ଅଛେ ଲେଖା ଲାଗୁଛେ ତ, ଖଡ଼ ଖଡ଼ କରୁଛେ, ଚକୋଲେଟ୍ କାଏଁ ସେ। ଇଟା କାଏଁ ଶାଗ ବା? ଶାଗ ମାନ ଖାଲି ଆଇସି ଗାଁରୁ। ମୁଇଁ କହୁଥିଲି ନା ଭିଡ଼ିଓରେ, ମତେ ଗାଁରୁ ହିଁ ମୋର୍ ଶାଗ ଫାଗ ଆଇସି, ମୁଇଁ ନାଇଁ ଘିନସି ବୋଲିକିରି। ମୋର୍ ଗାଁ ଶାଗ ହିଁ ଭଲ୍ ଲାଗ୍ସି। ଇନ ଶାଗ ମାନ ମତେ ଉଷ ଉଷ ବାସ୍ନା ହେସି କେନ୍ତା ଯେ। କର୍ଲା ଶାଗ ମୋର୍ ଫେଭରେଟ୍। କୁବିଟେ ବି ଦେଇଛେ, ଯେନ୍ ସେ ଗଣ୍ଠି କୁବି କି କାଣା ଇଟା ବୋଲସନ୍ ଯେ। ମୁଇଁ ତ କେଭେ ଘିନା ନାଇଁ କି ରାନ୍ଧା ନାଇଁ କେଭେ। ଇଟା ମୋର୍ ମା ହାତରୁ ପଠେଇ ଦେଇଛେ ରାନ୍ଧବୁ ବୋଲି। କେଭେ ତ ନାଇଁ ଘିନି, ମୁଇଁ ଫାର୍ଷ୍ଟ ଟାଇମ୍ ଧରିଛେଁ ଇଟା ହାତରେ। କେନ୍ତେ ରାନ୍ଧସନ୍ ବି ଯେ ନାଇଁ ଜାନି ଇଟା। ନଡ଼ିଆ ଅଛେ, ସିମଲା ମିର୍ଚା ଦେଇଛେ। ଆଉ ଦେଖ, ଇଟା ଗୁଟେ ବଢ଼ିଆ ଜିନିଷ ଦେଇଛେ। ଦେଖ, ଗାଁର ପୁରା ଆମର୍ ଘରରଟା ପୁରା। ଏଇଟା ଦେଖ, ଝଟା, ସେମି, ସେମି। ଦେଖ, ଏଇଟା ସବୁ ସେମି ଅଛେ। ଆଉ ଇନେ ଅଛେ ଏଇଟା ବିସ୍କେଟ୍, ବିସ୍କେଟ୍ ଦେଇଛେ ବାବୁର ଲାଗି ସେତ୍କି। ଯାଉଛେଁ ଏଛେନା ସବୁ ରଖି। କେତେ ସାରା ଶାଗ ଖାଲି ଦେଖୁନ୍, ପୁରା ଶାଗ ଶାଗରେ ଭର୍ତ୍ତି ହେଇଯିବା ଏଛେନା ଆମର ଫ୍ରିଜଟା ପୁରା। ଆୟାନ ଆମର ଉଠଲାନ ବେଲେ ଏଇଟା ସେ ଖାଇବା ଯେଟା ପନିର ଟିକେ ତାର୍ ଲାଗି ଫ୍ରାଏ କରିଦେବି ଖାଲି ଘିଅରେ। ଘିଅରେ ଟିକେ ଘିଅ ଦେଇକି ଫ୍ରାଏ କରିଦେବି ଖାଲି। ଡାଲି ବି ଅଛେ, ଡାଲି ଦେଇଦେବି ଆଉ ଏଇଟା ଦେଇକି କରିଦେବି ବୋଇଲେ ଖାଇବା। ଯାହା ନାଇଁ ଦିଆ ହେତ୍କି ଦେବି। ହଳଦୀ ଟିକେ ଦେଇଦେବି, ଲୁଣ ଟିକେ। ଆ, ଏ ବାବା, ହେଲାନ ତୋରଟା। ପୁଅ, ଭଲ୍ ଲାଗୁଛେ? ମଶାରେ ନାଇଁ ବସାଁ ବଇଲା। ମେଘୁଆ ପାଗ କରୁଛେ କି ନି ବଇଲେ, ଶୁଇକି ଜଷ୍ଟ ଉଠଲା। ଇଆଡ଼େ ଖାଲି ପୁରା ହାତ ହୁତା ଟିକେ ଖାଲି ଗୁଡ଼ ଧୁଇଦେଲି, ମୁହଁ ନାଇଁ ଧୁଆ ବଇଲା। ଝାଡ଼ି ଯାଉଛେ କାନି ମେଘୁଆ ପାଗ ଲାଗି ହେଥିର୍ ଗୁନୁ। ନାଇଁ ଛିଆଁ ଗୋ ମୁଇଁ, ତୁଇ ଖା, ଖା। ଆଗେ। ମାନେ ବାବୁ, ଆମର ବାବୁ ସକାଲୁ ଉଠିକିରି ଚନ୍ଦନ ତିଲକ ମାଖସି ନା ବାବୁ। ମୁହଁ ମୁହାଁ ଧୋଇସି ସକାଲୁ ପୁରା ଅଧା ଗାଧଲା ମି ତେନ୍ତା। ଏତ୍କି ଲୋକ ନାଇଁ ଗାଧଲେ ବି ଚଲବା। ତୁଇ ଖା, ଖାଇଦେ, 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 ମାମା, ଖାଇଦେ। ତ ହାଇ ଫ୍ରେଣ୍ଡସ୍, ମୁଇଁ ଏବେ ଏଇଟା ବାସନ ଫାସନ ମାଜି ମୁଜା କିରି ଖାଇ ଖୁଆ କି ସାରିଲିନ। ଆଉ ଆସିଲି ଏଇଟା ଟିକେ କଥା ହେବାର୍ ଲାଗି। ତ କାଁ କହୁଥିଲି କାଁ, ମାଛ ଝୁଲଟା ବହୁତ ଟେଷ୍ଟ ଥିଲା, ଝୁଲଟା ବେଶୀ ଭଲ୍ ଲାଗଲା ମତେ। ଏମିତିରେ ବି ଟିକେ ବଡ଼୍ ମାଛ ମତେ ପସନ୍ଦ ନାଇଁ ଲାଗେ। ବଡ଼୍ ମାଛ ମାନେ 1.5 କେଜିରୁ, କେଜିରୁ 1.5 କେଜି ଭିତରେ ମାଛଟା ମତେ ଭଲ୍ ଲାଗ୍ସି, ଯେନ୍ଟା କି ମାଂସରୁ ପୁରା କଣ୍ଟା ବାହାରୁଥିସି ହେଲା, ସେ ମାଛଟା ମତେ ଭଲ୍ ଲାଗ୍ସି। ଏଇଟା ତ କଣ୍ଟା ଜାଗାରେ ହାଡ଼ ବାହାରୁଛେ ବଡ଼୍ ବଡ଼୍ ମାଛ ଯେ, ପୁରା ବଡ଼୍ ମାଛ ଯେ, ମତେ ହେଥିପାଇଁ ଏନ୍ତା ମାଛ ଟିକେ ପସନ୍ଦ ନାଇଁ ଲାଗ୍ସି। ତ ଏଇଟା ଗୁଟେ ପିସ୍ ନ ମୁଇଁ ଖାଇଲି, ସେଟା ହେଇଥିଲେ ଦୁଇ ପିସ୍ ତିନି ପିସ୍ ବି ଉଡ଼େଇ ଦେଇଥିତି ହେଲା। ଏଇଟା କାଣା ହଉଛେ କି ମାନେ ବଡ଼୍ ମାଛ ଖାଲି କଣ୍ଟା ଜାଗାରେ ପୁରା ହାଡ଼ ଲେଖାଁ ବାହାରୁଛେ, ବଡ଼୍ ବଡ଼୍ କଣ୍ଟା ବାହାରବା କଥା, ଏଇଟା ବଡ଼୍ ବଡ଼୍ ପୁରା ହାଡ଼ ଲେଖାଁ ବାହାରୁଛେ ବୋଇଲେ ମତେ ଟିକେ ହେନ୍ତା ମାଛ ଟିକେ ପସନ୍ଦ ନାଇଁ ଲାଗ୍ସି ହେଲା। ଆଉ ତେଲ ତେଲ ଲେଖାନ୍ ଟିକେ ଲାଗ୍ସି ମତେ ଏଇ ମାଛଟା ହେଲା, ମତେ ହେଥିର୍ନୁ ଭଲ୍ ନାଇଁ ଲାଗଲା। ହେଲେ ବି ଗୁଟେ ପିସ୍ ଖାଇଲି, ଭଲ୍ ଲାଗଲା ବୋଇଲେ ଖାଇସି ନା କେନ୍ତେ ଗୁଟେ ପିସ୍, ସେଟା ଯଦି ଡବଲ୍ ଖାଇଲି ଏଥିରୁ ହାଫ୍ ଖାଇସି ମୁଇଁ ହେଲା। ତ ତାର୍ ବାପାର ବାକି ଏନ୍ତା ମାଛ ମାନେ ପସନ୍ଦ, ଯେତିକି ବଡ଼ ବଡ଼ ମାଛ ଯେଡ଼େ ବଡ଼ ଲାଗ୍ସି ମତେ। ଆର୍ ମାନେ ବି ଯେବେ ବି ମାଛ ଆଣୁଛନ୍ ଦେଖିବେ, ହେନ୍ତା ମାଛ ଆଣବେ ଦେଖବେ କେତେ ଗୁଟେ ଅଲଗା ଟେଷ୍ଟ ଲାଗ୍ସି। ଆଉ ପୁରା 2 କେଜି 3 କେଜିଆ ମାଛ ଗୁଟେ ଆଣବେ ଦେଖବେ, ହେଟା ଗୁଟେ ଅଲଗା ଟେଷ୍ଟ ଲାଗ୍ସି ପୁରା। ଥରେ ଟ୍ରାଏ କରିକି ଦେଖିବେ ଦେଖ, ଠିକ୍ କହୁଥିଲେ ବୋଇଲେ ଦେଖ ପୁରା ଯେନ୍ଟା କି କେଜିରୁ 1.5 କେଜି ଭିତରେ ଥିବା ସେ ମାଛଟା କିନ୍ତୁ ବହୁତ ଟେଷ୍ଟ ଲାଗ୍ବା, ପୁରା ବଢ଼ିଆ ଲାଗ୍ସି ପୁରା। ଆର୍ ଯେନ୍ଟା ବେଶୀ 3 କେଜିଆ 4 କେଜିଆ ବଡ଼ ବଡ଼ ମାଛ ମାନେ ହେଟା ଟେଷ୍ଟ ନାଇଁ ଲାଗଲା, ଖାଲି ମାଂସ ଖାଇଲା ଲେଖାନ୍ ଖାଇବ, ବାକି ଟେଷ୍ଟ ନାଇଁ। ପୁରା ଏଟା ଗ୍ୟାରେଣ୍ଟି ଦେଇକି ମୁଇଁ କହୁଛେଁ ହେଲା, କାଏଁ ନା ମୁଇଁ ଜାନିଛେଁ, ମତେ ତ ଭଲ୍ ନାଇଁ ଲାଗ୍ସି। ତ ଆଜି ବ୍ଲଗ୍ଟା ଥିଲା ଏଇଟା, ତ ରନ୍ଧା ବଢ଼ା ଖିଆ ପିଆରେ ସଇଲା ଆଜି ଦିନଟା। ତ ଆଜିର ଭିଡ଼ିଓଟା ଯଦି ସମସ୍ତଙ୍କୁ ଭଲ ଲାଗିଥିବା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆର୍ ମୋର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ତ ପ୍ଲିଜ୍ ନୋଟିଫିକେସନ୍ ସେ ଯେନ୍ ଘଣ୍ଟିଟା ବଜେଇ ଦେବେ, କି ଯେନ୍ଟା କି ଯାହା ବି ଭିଡ଼ିଓ ମୁଇଁ କରିବି ନୂଆଟା ଆପଣଙ୍କ ପାଖରେ ପହଞ୍ଚି ପାରବା। ତ ରହିଲି, ବାଏ।